ସର୍ବେଶ୍ୱର? ଇ ଜଙ୍ଗଲରେ ଟାୟାର ଜାଲିକରି ଫିକୁଥିଲା, ହେଥିର୍ ଲାଗି ମୁଇଁ ତାକେ ତମର ନିକେ ଧରି ଆନିଛେ। ଆରେ, କେବେ ଜାନବ ତମେ ମାନେ ଯେ ଜଙ୍ଗଲରେ ନିଆଁ ଲଗାଲେ ଆମର କେତେ କ୍ଷତି ହଉଛେ? କ୍ଷତି? ଆମର କାଁ କ୍ଷତି ହେବା ଦିଦି? ଆମେ ତ ବଉଁ ଗୁଡ଼ା ଝାଡ଼ଲା ବେଲେ କେତେ ନିଆଁ ଲଗେଇ ଦେଇଛୁ, ଆମର କାଁ କ୍ଷତି ହେବା? ହଏ ଦିଦି, ଆମେ ସବୁବେଲେ ମହୁ ଘରନ ମହୁ କାଢ଼ଲା ବେଲକେ ନିଆଁ ଲଗାସୁଁ। ହଏ, ଆରୁ ଇ ନିଆଁ ଏକା ଶୁଖଲା ପତର ଆରୁ ପବନ ଥି ପୁରା ଜଙ୍ଗଲ ଯାକ ନିଆଁ ବ୍ୟାପି ଯାଏସି ଆରୁ ଜଙ୍ଗଲକେ ଛାରଖାର କରିଦେସି। ତମେ ମାନେ ଜାନିଛ ତ, ଆମେ ଆମର ଖେତ୍ନେ ଧାନ, ଗହମ ଚାଷ କରବା ଲାଗି ହଲ୍ ଧରସୁଁ, ତସସୁଁ, ସାର୍ ଦେସୁଁ, ବହୁତ ମେହନତ କରସୁଁ। ତାପରେ ଯାଇ ଭଲ୍ ଫସଲ ହେସି ଆରୁ ଆମେ ଆମର ପରିବାରକେ ପୋଷସୁଁ। ମାତର କେବେ ତମେ ମାନେ ଭାବିଛ ଯେ ଇ ଜଙ୍ଗଲର ଚାଷୀ କିଏ? କିଏ ଇନେ ହଲ୍ ଧରସି, କିଏ ତସସି, ଆର୍ ଇତାର ଦେଖଭାଲ କିଏ କରସି? ଇଟା ମାନେ ଆମେ କାଏଁ ଜାନସୁଁ ଦିଦି? ଆରେ ଜାନ, ଜଙ୍ଗଲର ମାଟି ଉପରେ କେତେ ପ୍ରକାରର କିରା, ମକଡ଼ା, କେଚୁଆ ଥିସି। ଆର୍ ଇମାନେ ମାଟିକେ ଚାଟି ଚାଟିକିନା ଉଶାସ କରିଦେସନ୍। ଆର୍ ସେ ଉଶାସ ମାଟିନେ ଯେତେବେଲେ ମଞ୍ଜି ପଡ଼ସି, ସେ ମଞ୍ଜିନୁ ଗଛ୍ ହେସି। ହେଥିଲାଗି ଇ କିରା, ମକରା, କେଚୁଆ ମାନେ ଜଙ୍ଗଲର ଚାଷୀ। ଆର୍ ଆମେ ମାନେ ଯେତେବେଲେ ଇ ଜଙ୍ଗଲନେ ନିଆଁ ଲଗାସୁଁ, ଇ ଚାଷୀ ମାନେ ମରି ଯାଏସନ୍। ଏ ବୁଆ, ସତ୍ କଥା ତ। ଆମେ ତ ନେଇ ଜାନିକରି ଏତେ କଥା କରି ଦଉଛୁ। ଆମେ ଆମର ଫାଇଦାର ଲାଗି ଜଙ୍ଗଲକେ ନିଆଁ ଲଗେଇ ଦଉଛୁ। ଆର୍ ଜାନିଛ, ନିଆଁ ଥି ମୁନୁଷର ଯେନ୍ତା କ୍ଷତି ହେସି, ହେନ୍ତା ଗଛ୍ ପତରର ବି କ୍ଷତି ହେସି। ଧୀରେ ଧୀରେ ଗଛ୍ ପତର ସବୁ ମରି ଯାଏସି। ବୁଆ ଗୋ, ଆମେ ନାଇଁ ଜାନିକରି କେତେ ପାପ କରୁଛୁ। ହେତ୍କି ନାଇଁ ସେ ରେ ବାବୁ, ସେ ପୁଡ଼ଲା ମାଏଟ୍ ଖାର୍ ମାନେ ବର୍ଷା ପାଏନ୍ ଥି ଓହଲିକିନା ଭଲ୍ ମାଟିକେ ବି ଖରାପ କରିଦେସନ୍, ଯେନେ କି ଆର୍ ଗଛ୍ ପତର କେବେ ବି ନାଇଁ ଆଙ୍କରେ ନା। କେତେ କ୍ଷତି ହଉଛେ ଆମର। ଆଜ୍ ଖୁବ୍ ଖରାପ ଲାଗୁଛେ। ଆମେ ଆମର ଫାଇଦା ଲାଗି ଜଙ୍ଗଲନେ ନିଆଁ ଲଗେଇ ଦଉଛୁ। ଆର୍ କେବେ କେବେ ଜଙ୍ଗଲନେ ନିଆଁ ଲାଗିଥିଲେ ଦେଖିକରି ବି ଘରକେ ଚୁପ୍ ପଡ଼ିକରି ପଲେଇ ଆସୁଛୁ। ମାତର ହେନ୍ତା ନାଇଁ କରବାର କଥା। ଆମେ ଜଙ୍ଗଲନୁ କେତେ ନି କେତେ ଜିନିଷ୍ ପାଉଛୁ। ଦିଦି। ହଁ? ଆଜିନୁ କିରିଆ ଖାଉଛୁ ଯେ ଆର୍ ଜଙ୍ଗଲନେ ଆର୍ କେବେ ନିଆଁ ନାଇଁ ଲଗାମୁ, ଆର୍ ଜଙ୍ଗଲର ରକ୍ଷା କରମୁ। ହଁ ଦିଦି।